ତ ହେ ଭାଇ ମାନେ, ତମେ ମାନେ ବି ଏନ୍ତା ଫଟୋ ପାରବ। ଆର୍ ଗୁଟେ ଫାଇଲ୍ ଯେନ୍ଟା ମୁଇଁ ତମକେ ମନକେ ଦେମି, ଆର୍ ଏଥିରେ ଆପ୍ରଟା ବି ଦେମି, ଯେନ୍ଟା DSLR photo ଆଏସି। ତମେ ମାନେ ଏଇ ଭିଡିଓ କେ ଲାଷ୍ଟ ତକ୍ ଦେଖ, ଆର୍ ଦେଖାମି ତ ଶିଖାମି ତମକେ। ଯେନ୍ଟା ମୁଇଁ ଏଛେନ୍ ଦେଖାମି ତମକେ କ୍ୟାମେରା ଟେଷ୍ଟ କରି କରି। ଆର୍ ଇ ଭିଡିଓ କେ ଦେଖଲା ପରେ ତମେ ଲାଇକ୍, ସବସ୍କ୍ରାଇବ୍ ଆର୍ ସେୟାର କରିଦେବ। ଆର୍ ଇ କ୍ୟାମେରା ଆପ୍ ନେବାକେ ଯେ ବି ଚାହୁଁଛ, ମତେ ପହେଲା କମେଣ୍ଟ କରବ, ଆର୍ ମତେ ଯେନ୍ଟା ଇ କମେଣ୍ଟ କରବ, ଆର୍ ଆପ୍ର ଲିଙ୍କ୍ ଡିସ୍କ୍ରିପସନ୍ ରେ ଦେଇଦେମି, ତମେ ମାନେ ବି ଡାଉନଲୋଡ୍ କରି ପାରବ। ଆର୍ ନି ଡାଉନଲୋଡ୍ ହେଲା ବେଲେ ମତେ ଇ ନମ୍ବର ଥି କଲ୍ କରିବ, ଆର୍ ମତେ ମାଗି ପାରବ। ତ ଇ ଭିଡିଓ କେ ଷ୍ଟାର୍ଟ କର୍ମା ଏଛନ୍, ଯେନ୍ଟା କି ମୁଇଁ ତମକେ ମନକେ ବତାମି ସବୁ କିଛି। ତ କ୍ୟାମେରାର ତ ଇ ଫାଇଲ୍ କେ ୟୁଜ୍ କଲା ପରେ ତମର ଫଟୋ କ୍ୟାମେରା କେନ୍ତା ଆଇବା ଯେ ଦେଖେଇ ଦଉଛେଁ। ତମକୁ ଫଟୋ ପହେଲା ଦେଖଉଛେଁ, ଆର୍ କ୍ୟାମେରା ଟେଷ୍ଟ କରବାଟା ତମକେ ମାନେ ବତାମି। ଆର୍ କ୍ୟାମେରା ଥି କେନ୍ତା ଫାଇଲ୍ ଲଗାସନ୍ ସେଟା ବି ବତାମି, ଆର୍ କ୍ୟାମେରା ଟେଷ୍ଟ କରିଦେମା ପହେଲା। ତ ଇ ଭିଡିଓ କେ ଏଣ୍ଡ ତକ୍ ଦେଖବ, ଆର୍ ଟିକେ ବି ସ୍କିପ୍ ନି କରବ। ତମର କ୍ୟାମେରା ଥି ଯେନ୍ଟା ଫାଇଲ୍ ଲଗାସ ତମେ ମାନେ ନି ବୁଝି ପାର, ତ ଲାଷ୍ଟ ତକ୍ କେ ଦେଖଲେ ତମେ ମାନେ ବୁଝି ପାରବ କ୍ୟାମେରା ଥି କେନ୍ତା ଫାଇଲ୍ ଲଗାସନ୍। ଆର୍ ଇ ଗୁଟେ ଫାଇଲ୍ ଯେନ୍ଟା କି ତମର କ୍ୟାମେରାର ଭିଡିଓ ଆର୍ ଫଟୋ ଖାଲି ଆଏସି ବଢ଼ିଆ, ଯେନ୍ଟା କି ତମେ ମାନେ ଦେଖି ପାରଲେ, ଇ ଫାଇଲ୍ କେ ବି ନେଲା ପରେ ୟୁଜ୍ କରି ପାରବ। ତ ଇ ଭିଡିଓ କେ ଏଣ୍ଡ ତକ୍ କର୍ମା ଦେଖବାର୍ କାଜି। ତମକେ ଷ୍ଟାର୍ଟ କରସି ପହେଲା, ତ ଷ୍ଟାର୍ଟ କର୍ମା ଏଛନ୍। ତ ହେ ଭାଇ ମାନେ, ମୁଇଁ ଏଛନ୍ ତମକେ ଦେଖେଇ ଦଉଛେଁ, ପାଞ୍ଚ ଛଅଟା ଫଟୋ ହେଇକରି ତମକେ ଦେଖାଇ ଦଉଛେଁ କେନ୍ତା ଦିଶସି। ଆର୍ କ୍ୟାମେରା ଟେଷ୍ଟ ବଲବାଟା ଯେନ୍ଟା କି କର୍ମି ବୋଲଥିନି, ଇଟା କ୍ୟାମେରା ଟେଷ୍ଟ, ଯେନ୍ଟା କି କ୍ୟାମେରା କେନ୍ତେ ତମକେ ଫଟୋ ମାନେ ଦେଖେଇଦେମି ପାଞ୍ଚ ଛଅଟା। ତ ଇଆଡ଼େ ଦେଖ, ଏନ୍ତା କେତେ ବ୍ଲାକ୍ ଦିଶଛେ ମୁଇଁ ବି, ଆର୍ ତ ଇଟା ବି ଦିଶଛେ ବ୍ଲାକ୍ ଜାଗା, ଯେନ୍ଟା କି କେନ୍ତା ଦିଶବା ଯେ ତମେ ଫଟୋ ଦେଖେଇଦେମି ପାଞ୍ଚ ଛଅଟା ଘିଚଲାଟା। ତ ତମେ ଇ ଭିଡିଓ କେ ଲାଷ୍ଟ ତକ୍ ଦେଖ, ଆର୍ ଏଣ୍ଡ ତକ୍ କେନ୍ତା ସବୁ ଶିଖାମି ତମକେ ଭାଇ ମାନେ। ତ ଏଛନ୍ ଫଟୋ ଦେଖମା କେନ୍ତା ଦିଶଛେ ଯେ। ତ ଭାଇ ମାନେ, ଏଇଟା ଦେଖ ସେ ଫଟୋ, ଯେନ୍ଟା କି ଦେଖ ଏନ୍ତା ଏନ୍ତା ଆସୁଛେ ଫଟୋ ମାନେ। ଦେଖ, ଯେନ୍ଟା କି ତମେ ମାନେ ଦେଖୁଛ ଫଟୋ। ତ ତମେ ମାନେ ବି ଇ କ୍ୟାମେରା ଆପ୍ କେ ୟୁଜ୍ କରବ ବୋଲେ ତମର ଫଟୋ ବି ଏନ୍ତା ଆଇବା। ଯେନ୍ଟା କି ତମେ ମାନେ ଦେଖଲ କେନ୍ତା ଦିଶଥିଲା ବ୍ଲାକ୍ ଜାଗା, ଆର୍ ଇ ଜାଗା ମାନେ ଦେଖ କେନ୍ତା ଏଛନ୍ କେନ୍ତା ମୌସମ ଦିଶଛେ। ତ ଇ ଜାଗା କେ ବହୁତ ସୁନ୍ଦର ଦିଶବାର ଲାଗି ମୁଇଁ ଫଟୋ ୟୁଜ୍ କରିଛେଁ, ଯେନ୍ଟା କି ତମେ ମାନେ ଦେଖଲ କ୍ୟାମେରା, ଯେନ୍ଟା କି କ୍ୟାମେରା ଆପ୍ ତମକେ ମନକେ ଦେମି ଫ୍ରିରେ, ଯେନ୍ଟା କି ତମେ ମାନେ ମେସେଜ କରବ ଯଦି ନି ଡିସ୍କ୍ରିପସନ୍ ରେ ମିଲଲା ବେଲେ। ତ ଇ ଭିଡିଓ କେ ଲାଷ୍ଟ ତକ୍ ଦେଖିକରି ସେୟାର ବି କରିଦେବ, ଯେନ୍ ମାନେ ଭିଡିଓ ବନାସନ୍ ଆର୍ ଯେନ୍ ମାନେ ଏଡିଟିଂ କରି ଜାନସନ୍। ତ ଏଛନ୍ ଦେଖାମି ତମକେ ମନକେ ସବୁ ପ୍ରୋସେସ୍ ଆର୍ କେନ୍ତା ସେଟିଂ କରସନ୍ ଆର୍ ଫାଇଲ୍ ଲଗାସନ୍, ସେ ଭିଡିଓ ବି ଦେଖାମା ଏଛନ୍। ତ ଇ ଭିଡିଓ କେ ଲାଷ୍ଟ ତକ୍ ଦେଖ, ଇ ଭିଡିଓ କେ ଲାଷ୍ଟ ତକ୍ ଦେଖବାକେ ପରେ ସବୁ ପ୍ରୋସେସ୍ ସବୁ ସର୍ ପାଇବ, ଯେନ୍ଟା କି ତମକେ ମୁଇଁ ଏଛନ୍ ଦେଖେଇ ଦଉଛେଁ ସବୁ କେନ୍ତା ଆର୍ ଫାଇଲ୍ କେନୁ ଡାଉନଲୋଡ୍ କରସନ୍ ଆର୍ କେନୁ କେନ୍ତା କରସନ୍ ଯେ, ଚାଲ ଦେଖମା। ତ ତମେ ମାନେ ଭାଇ ମାନେ ମୋବାଇଲ୍ ର ସ୍କ୍ରିନ୍ କେ ପଲେଇ ଆବ, ତାରପରେ ଯିବ କ୍ରୋମ୍ ବ୍ରାଉଜର କେ। କ୍ରୋମ୍ ବ୍ରାଉଜର କେ ଗଲା ପରେ ତମେ ସର୍ଚ୍ଚ କର LMC84, ଯେନ୍ଟା କି ଦେଖ ଏଛନ୍ ମୁଇଁ ତମକେ ସର୍ଚ୍ଚ କରି କରି ବତେଇ ଦଉଛେଁ, LMC84 APK, ଯେନ୍ଟା କି ତମକେ ଦେଖଲ ଡାଉନଲୋଡ୍ କର୍ମା କେନ୍ତା ଦେଖ ବତେଇ ଦଉଛେଁ। ଏଠାନକେ ଯିବ, ଡାଉନଲୋଡ୍ ର ତଲେ ଅପସନ୍ ଦେଇଛେ, ଯେନ୍ଟା ଦେଖୁଛ ତମେ ଡାଉନଲୋଡ୍ APK ମାନେ ଦେଇଛେ, ଦେଖ ତଲେ ମାନେ ଦେଇଥିସି। ତ ସେଟାକେ ଡାଉନଲୋଡ୍ କରି ପକାବ। ଡାଉନଲୋଡ୍ କଲା ପରେ ଏଛନ୍ ସବୁ ପ୍ରୋସେସ୍ ବତାମି ମୁଇଁ ତମକୁ ମନକେ। ଡାଉନଲୋଡ୍ କଲା ପରେ ଦେଖ ଏଇଟା ଡାଉନଲୋଡ୍ ର ଅପସନ୍, ଯେନ୍ଟା କି ଟେଲିଗ୍ରାମ ଜଏନ୍ କରବ ଡାଉନଲୋଡ୍ କରବାର୍ ଲାଗି। ତ ଡାଉନଲୋଡ୍ କରବ ଏଠାନୁ, ଡାଉନଲୋଡ୍ କଲା ପରେ ତମକେ ସବୁ ପ୍ରୋସେସ୍ ବତାମି। ତ ମନେ ଡାଉନଲୋଡ୍ ହେଇଛେ ଆଘନୁ, ତ ମୁଇଁ ତମକେ ପହେଲା ସ୍କ୍ରିନ୍ କେ ଦେଖେଇ ଦଉଛେଁ, ଯେନ୍ଟା କି ଡାଉନଲୋଡ୍ ହେଇଛେ ମନେ। ତ ଏଛନ୍ ଆମେ କର୍ମା ଓପନ୍, ଦେଖ ଏଇ ଭିଡିଓ କେ। ତ ଏଛନ୍ ଓପନ୍ କଲା ପରେ ଏଲାଉ ଦେଇଦେବ ଯେନ୍ଟା ମଝିଟା। ତାରପରେ ଏଛନ୍ ଦେଖାମି ତମକେ, ଡନ୍ କରବ ଇନେ। ଡନ୍ କଲା ପରେ ଉପରେ ଅଛେ ସେଟିଂ ବଟନ୍, ଯେନ୍ଟା ସେଟିଂ କେ ଛିବ ଉପରେ। ତାରପରେ ମୋର୍ ସେଟିଂ ଅଛେ, ଏଠାନେ କ୍ଲିକ୍ କରବ, ମୋର୍ ସେଟିଂ ନୁ ଯିବ ପଲେଇ। ତାରପରେ ତାପନା ବତାବାନ ମୋର୍ ସେଟିଂ, ଯେନ୍ଟା କି ତମକେ ଆର୍ ଥରେ ବତେଇ ଦଉଛେଁ, ଉପରଟା ସେଟିଂ କରବ। ତାରପରେ ମୋର୍ ସେଟିଂ କେ ଯିବ, ମୋର୍ ସେଟିଂ କେ ଗଲା ପରେ ତମେ ସବୁ ପ୍ରୋସେସ୍ ଜାନବ। ତ ଏଇ ଭିଡିଓ କେ ଏଛନ୍ କ୍ଲିକ୍ ଟିକେ ବି ନି କର, ସ୍କିପ୍ ନି କର। ତ LMC save confirm, ଯେନ୍ଟା କି କନଫର୍ମ ସେଭ୍ ଭଳିଆ ପେପର ଦେଇଛେ, କନଫର୍ମ ସେଟିଂ ଅଛେ, ସେଟାକେ କ୍ଲିକ୍ କରବ। କ୍ଲିକ୍ କଲା ପରେ ତମକେ ମିଲବା ସେଭ୍ ସେଟିଂ, ସେଠାନକେ କ୍ଲିକ୍ କରବ। ଆର୍ ନା ଗୁଟେ ଯେନ୍ଟା ବି ଦେଇଦେବ, ଯେନ୍ଟା କି ଦେଖ ଏଛନ୍ ମୁଇଁ ଦଉଛେଁ ମୋର୍ ନା ଦେମି ଏଛନ୍। ତ XML ଲେଖା ହେଇଛେ, ସେନେ ଦେବ ନା, ଯେନ୍ଟା କି ମୋର୍ ନା ଗୁଟେ ଦେଇ ଦଉଛେଁ ତମକେ ଦେଖବାର୍ ଲାଗି। ତ ଏଛନ୍ ଦେଖମା, ୟେସ୍ କରିଦେମା। ଆର୍ ମୋର୍ ନା ଯେନ୍ଟା ଦେଖୁଛ, ହେଟା ବି ମୋର୍ ନା, ଯେନ୍ଟା କି ତମେ ମାନେ କମେଣ୍ଟ ରେ କମେଣ୍ଟ କରିପାରବ। ଆର୍ କମେଣ୍ଟ କର, ତମକେ ମନକେ ଯଦି ଭଲ୍ ଲାଗଲା ବୋଲେ ଏଇ ଭିଡିଓ, ତ ୟେସ୍ କରି କରି ବେକ୍ କରିଦେବ। ବେକ୍ କରିଦେଇ ସାରିଲା ପରେ ଆମେ ଏଛନ୍ ସବୁ ଶିଖମା ପ୍ରୋସେସ୍ ବୋଇଲେ ତମେ ବୁଝବ। ଏଛନ୍ କେନ୍ତା ପ୍ଲେ ଷ୍ଟୋର୍ କେ ଯିମା। ପ୍ଲେ ଷ୍ଟୋର୍ କେ ଗଲା ବେଲେ ସବୁ ପ୍ରୋସେସ୍ ସୋର୍ ମିଲବା। ତ ପ୍ଲେ ଷ୍ଟୋର୍ ନୁ ଗୁଟେ ଆପ୍ ଆମକେ ଡାଉନଲୋଡ୍ କରବା ପଡ଼ବା। ତମକେ ଦେଖେଇ ଦଉଛେଁ ଯେନ୍ ଆପ୍ ରଟା। ତ ଇନେ ଅଛେ ସେ ଆପ୍, ଯେନ୍ଟା କି ତମେ ମାନେ ନାଇଁ ନି ଥିବା, ତ ତମେ ମାନେ ଡାଉନଲୋଡ୍ କରି ପକାବ, ଯେନ୍ଟା କି ପ୍ଲେ ଷ୍ଟୋର୍ ନେ ମିଲସି। ତ ପ୍ଲେ ଷ୍ଟୋର୍ ଗଲା, ପ୍ଲେ ଷ୍ଟୋର୍ ନୁ ଆପ୍ ଗୁଟେ ଯେନ୍ଟା ଡାଉନଲୋଡ୍ କର୍ମା, ଯେନ୍ଟା XML file ଲଗାମା ସେଥିନେ, ଆର୍ DSLR photo ଭଲିଆଟା ନେମା। ଯେନ୍ଟା DSLR photo ଭଲିଆଟା ନେବାର୍ ଲାଗି ଆମକେ ପଡ଼ବା ଜିପ୍ ଫାଇଲ୍, ଯେନ୍ଟା କି XML file. ତ GCAM ଲେଖବ, ହେନୁ XML file ଲେଖିଦେବ। ତାରପରେ ଆଏବା ସେ ଆପ୍, ଯେନ୍ଟା କି ତମେ ଦେଖେଇ ଦଉଛେଁ ତାର୍ ଆପ୍ କେନ୍ତା କେନ୍ତା ଦିଶସି ଯେ। ତ ଆପ୍ କେ ଯେନ୍ଟା ଉପରେ ଅଛେ, ଯେନ୍ଟା ଉପରେ ଦେଖୁଛ, ଇ ଇ ଆପ୍‌କେ ଡାଉନଲୋଡ୍ କରି ପକାବ ଭାଇମାନେ। ଇ ଆପ୍‌କେ ଡାଉନଲୋଡ୍ କରି ସାରଲା ପରେ ଇନୁ ଆମେ କର୍ମା ଓପନ୍। ମନେ ତ ଆଘନୁ ଡାଉନଲୋଡ୍ ଥିଲା, ତ ଓପନ୍ କଲା ପରେ ତମକେ ମନକେ ସବୁ ପ୍ରୋସେସ୍ ଦେଖେଇଦେମି, କେନ୍ତା ଡାଉନଲୋଡ୍ କରବ ଆର୍ କେନ୍ତା ଫାଇଲ୍ ଲଗାବ ଯେ। ତ ଇ ଭିଡିଓକେ ଲାଷ୍ଟ ତକ୍ ଦେଖ। ଯେନେ କି ତମେମାନେ ଦେଖୁଛ LMC ଲେଖା ହେଇଛେ, BSG ଲେଖା ହେଇଛେ, ତମେ କ୍ଲିକ୍ କରବ LMC ଠାନକେ। LMC ଠାନକେ ଆମେ ଲଗାବାର ଅଛେ ଫାଇଲ୍, ତ ଦେଖେଇ ଦଉଛେଁ। ଯେନ୍ ମୁଇଁ ଫାଇଲ୍ DSLR ଭଳି ଲଗାସି, ସେ ଫାଇଲ୍ ମାନେ ଏଛେନ୍ ତମକେ ମନକେ ଦେଖାମି। ତ ଯେନ୍ ଫାଇଲ୍, ତ ସେ ଫାଇଲ୍ ମାନେ ତମେମାନେ ଡାଉନଲୋଡ୍ କରବ। ତ ଭାଇମାନେ, ଯେନ୍ଟା ଇଟା ନାଡୋ ଆପ୍‌ଟା ଗୁଟେ ଅଛେ, ସୋନି ପିକ୍ସେଲ୍, ଯେନ୍ଟା କି ତମେମାନେ ଦେଖୁଛ, ଇଟା ଗୁଟେ ବି ଡାଉନଲୋଡ୍ କରି ପକାବ। ଇଟା ବି ବହୁତ ଭଲ୍ ଆଏସି। ଇଥିର୍ କ୍ୟାମେରାର ଫଟୋ, ଯେନ୍ଟା ଇଥି ଇ ଫାଇଲ୍ ଲଗାଲେ ବି ବହୁତ ଭଲ୍ ଆଏସି। XML, ଇଟା ଇ XML। ତ ଏଛନ୍ ମୁଇଁ ତମକେ ଦେଖାମି ଯେନ୍ଟା ମୁଇଁ DSLR ଭଳିଆ ଲଗାସି, ଆର୍ DSLR ଭଳିଆ ବି ଆଏସି। ତ ଇଠାନେ ଦେଖାମି ତମକେ ମନକେ। ତ ସେ ଫଟୋ ଯେନ୍ଟା ଇ ଫାଇଲ୍ ବୋଇଲେ ଫାଇଲ୍ ମାନେ ତମକେ ଦେଖେଇଦେମି। ସେ ଫାଇଲ୍‌କେ ଡାଉନଲୋଡ୍ କରି କରି ତମେମାନେ ଫାଇଲ୍ ଥି ତମର ଇ LMC file ଥି ତମେମାନେ ୟୁଜ୍ ଲଗେଇ ପାରବ, ଯେନ୍ଟା କି ତମର ମୋବାଇଲ୍ ବି। ତ ଇନ ଅଛେ ସେ ଫାଇଲ୍ ଯେନ୍ଟା ଦେଖୁଛ R15, ଯେନ୍ଟା ଇଟା ଦେଖ, ଇଟା ସେ ଫାଇଲ୍। ଆର୍ ଇଥିର୍ ଫଟୋ ମାନେ ଦେଖ କେନ୍ତା ଆଏସି ଯେ। ଦେଖ, ଏନ୍ତା ଆଏସି ଫଟୋ, ଯେନ୍ଟା କି ଆମର ଆଣ୍ଡ୍ରଏଡ୍ ମୋବାଇଲ୍ ମନ୍ଥି ନି ଆଏ ଆସେ। XML file ଲଗାମା ବୋଇଲେ ଆଏବା। ଏଛନ୍ ତମେ ଦେଖେଇ ଦଉଛେଁ, ଇଥିର୍ ପ୍ରୋସେସ୍ ସବୁ ଶିଖାମି ଏଛନ୍ ତମକେ ମନକେ। ତ ଇ ଭିଡିଓକେ ଲାଷ୍ଟ ତକ୍ ଦେଖବ ଆର୍ ନି ଭୁଲବ ଭାଇମାନେ ଲାଇକ୍ ସବସ୍କ୍ରାଇବ୍ କରବାଟା। ତ ଏତେ ମେହନତରେ ଭିଡିଓ ବନଉଛେଁ, ତମେମାନେ ବି ନି ଜାନିଥିବ। ତ ଇ ଭିଡିଓକେ ସେୟାର କରିଦେବ ଆର୍ ଲାଇକ୍ କରବାଟା ବି ନି ଭୁଲବ। ତ ଇ ଭିଡିଓକେ ଦେଖ, ଏଛନ୍ କର୍ମା ଆମେ ଏଛନ୍ ଫାଇଲ୍ ଲଗାବାଟା। ତ ଫାଇଲ୍ କେନ୍ତା ଲଗାସନ୍ ଯେ, ତ ଦେଖ, ତମେ ପଲେଇ ଆଇବ ଫାଇଲ୍‌ର ଅପସନ୍‌କେ। ଫାଇଲ୍‌ର ଅପସନ୍‌କେ ଗଲା ପରେ ତମେ ପଲେଇ ଯିବ ଡାଉନଲୋଡ୍ ଅପସନ୍‌କେ। ତମେ ଦେଖେଇ ଦଉଛେଁ, ତମ ଫୋନ୍ ଷ୍ଟୋରେଜ୍, ଯେନ୍ଟା କି ମୋର୍ ପାଖେ ଅଛେ ଫୋନ୍ ଷ୍ଟୋରେଜ୍, ତମର ଥି ଡାଉନଲୋଡ୍ ଅପସନ୍ ଥି ବି ଥିବା। ତ ବହୁତ ଲୋକର୍ ସେଟିଂ ଅଲଗା ଅଲଗା ଥିସି। ତ ତମେ ପଲେଇ ଆଇବ ଫୋନ୍ ଷ୍ଟୋରେଜ୍‌କେ। ତ ଫୋନ୍ ଷ୍ଟୋରେଜ୍‌କେ ଗଲା ପରେ ତମକେ ଯେନ୍ଟା ଆପ୍ ଥିସି, ଆମେ ଡାଉନଲୋଡ୍ କରିଥାଁ GXML file ନୁ। ତ ଆମେ ଯିମା ଡାଉନଲୋଡ୍ ଅପସନ୍‌କେ। ଡାଉନଲୋଡ୍ ଅପସନ୍‌କେ ଗଲା ପରେ ତମକେ ମନକେ ସବୁ ସୋର୍ ମିଲବା। ତ ଡାଉନଲୋଡ୍ ଅପସନ୍‌କେ ଗଲା ପରେ GCAM, GCAM CONFIG ଲେଖା ହେଇଥିସି, ସେଠାନକେ କ୍ଲିକ୍ କଲା ପରେ ଦେଖ, ମୁଇଁ ଡାଉନଲୋଡ୍ କରିଥିନି ସେ ଫାଇଲ୍, ସେ ଫାଇଲ୍ ହେନେ ଅଛେ ଦେଖ। ତ ଏଛନ୍ ଆମେ ଏଛନ୍ ଇଟା କର୍ମା, ଟିକେ ଲଙ୍ଗ୍ ପ୍ରେସ୍ କରବ, ତାପରେ ମୁଭ୍ କର। ତ ତଲେ ଦେଇଛେ ଯେନ୍ଟା MOV, ସେଟା ମୁଭ୍ କରବ। ମୁଭ୍ କଲା ପରେ ତମକେ ବଲେଇ ଦେବା ଗୁଟେ ଠାନେ, ଯେନ୍ଟା କି ଯେନ୍ ଆମର୍ ସେଠାନକେ ଆମେ କନେକ୍ଟ କର୍ମା, ସେଠାନକେ ଦେଖମା, ଯେନ୍ଟା କି LMC ଠାନେ କନେକ୍ଟ କର୍ମା। ତ LMC 84 ଠାନେ କ୍ଲିକ୍ କର୍ମା। କ୍ଲିକ୍ କର୍ମା ପରେ ମୁଭ୍ ପୋର୍ଟସ୍ ହେରୋ ଯେନ୍ଟା କି ଲେଖା ହେଇଛେ, ସେଠାନକେ କ୍ଲିକ୍ କରିଦେବ। ତ ହେଇଗଲା ଆମର୍ ସେଟା ମାନେ କମ୍ପ୍ଲିଟ୍। ତ ଏନେ ମୁଇଁ ଲଗେଇଥିନି, ତ ଏଛନ୍ ମୋରଟା ଏନ୍ତା ବତାବା, ତମରଟା କିଛି ନି ବତେ ନା, ହେଟା ଛିଲା ପରେ ତାର୍ ସୁଖେ ବେକ୍ ହେଇଯିବା ଯେ। ତ ଦେଖେଇଦେମା ଏଠ, ଏଛନ୍ ବେକ୍ କଲା ପରେ କ୍ୟାମେରା ଟେଷ୍ଟ କର୍ମା। ତ କ୍ୟାମେରା ଟେଷ୍ଟ କରବାର୍ ଲାଗି ତମେ କ୍ୟାମେରାକେ ଓପନ୍ କରବ। ତ ଇଟା ଯେନ୍ ଦେଖାମି ଏଛନ୍ ତମେ କ୍ୟାମେରା ଟେଷ୍ଟ। ତ ଦେଖ, ଇଟା ଏନ୍ତା କ୍ୟାମେରା ଫଟୋ ଟେଷ୍ଟ। ଆର୍ ତାର୍ ପରେ ବତାମି ଇମ୍ପୋର୍ଟ କେନ୍ତା କରସନ୍, ଫାଇଲ୍ କେନ୍ତା ଲଗାସନ୍। ତ ଇ ଭିଡିଓ ଫଟୋ ଦେଖି ସାରଲା ପରେ ତମକେ ମନକୁ ବତାମି ସେଟା କେନ୍ତା ଫଟୋ ଘିଚେଇ ହେଇପାରବା ଆର୍ ଇମ୍ପୋର୍ଟ କେନ୍ତା ଫାଇଲ୍ ଲଗେଇ ପାରବ, ଏନ୍ତା ଫଟୋ ଘିଚେଇ ପାରବ। ତ ଇ ଭିଡିଓକେ ଲାଷ୍ଟ ତକ୍ ଦେଖବାର୍ କାଜେ ତମକେ ବି ଧନ୍ୟବାଦ। ଆର୍ ଫେର୍ ଟିକେ ଲାଷ୍ଟ ତକ୍ ଦେଖି ପାରବ ଆର୍ ଇମ୍ପୋର୍ଟ କେନ୍ତା ଫଟୋ ଫାଇଲ୍ କେନ୍ତା ଲଗାସନ୍ ଯେ ତ ତମେମାନେ ଦେଖାବ। ଏଇଟା ଫଟୋ ଦେଖି ସାରଲା ପରେ ମୁଇଁ ତମକେ ମନକେ ସେ ଫାଇଲ୍ କେନ୍ତା ଇମ୍ପୋର୍ଟ କରସନ୍ ଯେ ଦେଖାମି। ତ ଇଟା ଦେଖ, ଇଟା ଏନ୍ତା ଫଟୋ ଆସିଛେ, ଯେନ୍ଟା କି ତମକେ ଭଲ୍ ଲାଗଲା ତ କମେଣ୍ଟ କର, ଆର୍ ଭାଇମାନେ ସେୟାର କରବାଟା ନି ଭୁଲବ, ତ ସେୟାର କରି ବି ଦିଅ। ତ ଭାଇମାନେ ସପୋର୍ଟ ଟିକେ କର। ତ ଏଛନ୍ ଦେଖାମି ତମକେ ଇମ୍ପୋର୍ଟ କେନ୍ତା କରସନ୍। ତମେମାନେ ସେ କ୍ୟାମେରାକେ ଓପନ୍ କରି ପକାବ, ଯେନ୍ ଇ ଜନ୍ ଭଳିଆ ଅଛେ ସେ ପାଖକେ ଦୁଇଥର କ୍ଲିକ୍ କରବ ବୋଲେ ହାଇ ଯିବା। ତ କ୍ଲିକ୍ କରବା ଠାନେ ଏନ୍ତା ଆଏସି ଅପସନ୍, ତମକେ ମୁଇଁ ଦେଖେଇ ଦଉଛେଁ। ତ ଏନ୍ତା କ୍ଲିକ୍ କଲେ ଏନ୍ତା ଆଏସି, ତାର ଏରୋକେ ଛିବ, ଯେନ୍ଟା କି ସାଇଡ୍ ଆଡ଼େ ଅଛେ। ସାଇଡ୍ ଆଡ଼େ ଏରୋକେ ଛିଲା ପରେ ତାର୍ ପରେ ଆଇବା ମାନେ ଫାଇଲ୍ ମାନେ, ଯେନ୍ ଫାଇଲ୍ ମୁଇଁ ଲଗାମି R15 XML, ଯେନ୍ଟା କି ଦେଖୁଛ XML ଲେଖା ହେଇଛେ R15ର, ସେଟା ଲଗାମି। ହେନୁ ଇମ୍ପୋର୍ଟ କରବ, ଇମ୍ପୋର୍ଟ କଲା ପରେ ହେଇଯିବା ତମର ଫାଇଲ୍ ରେଡ଼ି। ତ ଇମ୍ପୋର୍ଟ କରବ, ଏନ୍ତା କରି ଇମ୍ପୋର୍ଟ ହେଲା, ଯେନ୍ଟା ଇମ୍ପୋର୍ଟ ହେଲା ବୋଲେ କ୍ୟାମେରା ଆଇବା। ତ କ୍ୟାମେରା ଆଇଲା ପରେ ତମେ ଫଟୋ ଘିଚେଇ ପାରବ। ତ ଫଟୋ ଘିଚେଇ ହେବାର୍ ଲାଗି ତମକୁ ମନକେ ଚିପବାକେ ପଡ଼ବା ସେ ଧୂପଟାକେ। ତ ହେଟାକେ ଚିପି ସାରଲା ପରେ ତମକୁ ଫଟୋ ହେଇପାରବ। I Hope ଭାଇମାନେ ତମକେ ଇ ଭିଡିଓ ଭଲ୍ ଲାଗିଥିବା ବୋଲେ ଏନ୍ତା ପ୍ରୋସେସ୍ କରବ ଆର୍ ସବୁ ମାନେ ସେଟିଂ କରବ। ଆର୍ ଯଦି ନି ଜାନଲ ବୋଲେ ମତେ ଯେନ୍ ନମ୍ବର ଦେଇଥିନି ସେ ନମ୍ବର ଥି ଆପ୍ ମାଗି କରି ଫେର୍ ବି ଗୁଟେ କାମ୍ କରି ପାରବ, ଯେନ୍ଟା କି ପଚରେଇ ପାରବ। ତ ଭିଡିଓକେ ଲାଷ୍ଟ ତକ୍ ଦେଖବାର୍ ଲାଗି ତମକେ ବି ଦିଲ୍ ସେ thank you. ତ ନେକ୍ସଟ ଭିଡିଓ ଥି ମିଲମା, ଟାଟା, ବାଏ ବାଏ ଭାଇମାନେ, ତ ବାଏ।